ଆଜି ଆସିଛନ୍ ଆମର୍ ଘରକେ ମୋର୍ ଦୁହି ନାନୀ ଆଉ ମୋର୍ ଦୁହି ଜିଜୁ କରି। ତ ବ୍ଲଗ୍‌କେ ଲାଷ୍ଟ ଯାକ୍ ଦେଖିବେ, ବହୁତ ହି ଭଲ୍ ଲାଗ୍‌ବା ଆପଣମାନଙ୍କୁ। ଆଉ ଭଲ୍ ଲାଗଲେ ଲାଇକ୍‌ଟେ କରିଦେବେ। ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲରେ ଥିବେ। ଇ ଭିଡିଓଟା ଥିଲା ବୁଧବାର ଦିନର୍ ଆଉ ଦୁଇପହରିଆ ଟାଇମ୍ ଥିଲା। ମୋର୍ ନାନୀ ଘରେ ନା ବାହାରଲିନ ଆଉ ଆସୁଛନ୍ ଆମର୍ ଘରକେ ମୋର୍ ଦୁହି ନାନୀ। ବିହାକେ 7 ବରସ୍ ହେଇଗଲାନ, ବାକି ମୋର୍ ଦୁହି ନାନୀ ସାଙ୍ଗେକେ ନାଇଁ ଥେ। ଆସିଥିଲେ, ବାକି ଏନ୍ତା ସାଙ୍ଗେକେ ନାଇଁ ଥେ। ତ ଆଉଥିଲେ ନା ମତେ ବହୁତ ହି ଖୁସ୍ ଲାଗୁଥିଲା। ସନ୍ଧ୍ୟା ତକ୍ ପହଞ୍ଚି ଯିବେ, ତ ମୁଇଁ ଭାବଲି କି ତାଙ୍କର୍ ଆଏବାର୍ ଆଗରୁ ଯେନ୍ ବି ତୁନ୍ ଶାଗ୍ ମତେ ରାନ୍ଧବାର୍ ଅଛେ, ମୁଇଁ ରାନ୍ଧି ବାଢ଼ିକି ଉସରେଇ ଦେସି, ସେମାନେ ଆଏଲେ ଆମେ ବୁଲି ବୁଲା ଯାଇ ପାରମୁ ବୋଲିକିରି ଇଟା ମୁଇଁ ଦେଖ 4 ବଜେନୁ ନା ରନ୍ଧା ବଢ଼ାକେ ଷ୍ଟାର୍ଟ କରିଦେଇଥିଲି। ଦାଏଲ୍ ରାନ୍ଧମି, ତାପରେ ଖଟ୍ଟା କରମି, ଆଲୁ ଭାଜ୍‌ମି। ଆଉ ମୋର୍ ଶାଶୁ ମା କହେଲେ କି ଭାତ୍‌କେ ନାଇଁ ରାନ୍ଧ, ତମେ ବୁଲି ଯିବ ବୋଲେ ଭାତ୍‌କେ ରାନ୍ଧି ଦେମି ନ ବେଲେ। ଆଉ ତାପରେ ମାଂସ ରାନ୍ଧବାର୍ ଅଛେ, ତ ମାଂସ ତ ଏତେବେଲୁ ଆନନ୍ ନାଇଁ ବଲ, ପଛେ ଆନବେ 8, 8:30 ବଜେ, ତ ମୁଇଁ ହେତେବେଲେ ରାନ୍ଧମି। ଲେଟ୍ ହେଲେ ବି ଚଲବା, କାଏଁଯେ ବୁଲି ବୁଲା ଯିମୁ, ସେନ ଖାଇ ପିଇ ଦେମୁ ତ ଖାନା ପିନା ଲେଟ୍ ହେଲେ ବି ଚଲସି କହ। ତ ଇଟା ମୁଇଁ କାଣା କରୁଥିଲି କହମି କେଁ? ପିଆଜ୍ ଖଟ୍ଟା କରୁଥିଲି। ପିଆଜ୍‌କେ ଟିକେ ସନ୍ତଲି ଦେଲି ତେଲ୍‌ନ, ତାପରେ ସେନ ମୁଇଁ ଟମାଟର୍ ଦେଇଦେଲି, କଲର୍ ଗୁଣ୍ଡ ଟିକେ ଦେଇଦେଲି। ତାପରେ ଇଟା ହେବାନି ବରି ବି ଦେଇଦେମି, ଭଲ୍ ଲାଗ୍‌ସି। ତାପରେ ନା ଦାଏଲ୍ ତ ମୁଇଁ ବସେଇଥିଲି ହିଟର୍‌ରେ, ଲାଇନ୍‌ଟା ପଲେଇଗଲା ବେଲେ ମୁଇଁ ଗ୍ୟାସ୍‌କେ ନେଇ ଆନଲି, କାଏଁଯେ ମତେ ହରବର୍ ଅଛେ, ଲାଇନ୍ ମୁଇଁ ଟାକବାର୍ ସେଟା ନାଇଁନ, ମତେ ହରବର୍ ଅଛେ ହେଥିର୍ ଲାଗି। ତ ଇଟା ଦେଖ, ଆଲୁ ବି କାଟି ଆନଲି ଆଉ ଆଲୁ ବି ଭାଜ୍‌ମା। ନୁନ୍, ହଲ୍‌ଦି, ମିର୍ଚା ଗୁଣ୍ଡ ଦେଇଦେମି। ଆଉ ଇନ ମତେ ଦେବାର୍ ଅଛେ ମସଲା ଟିକେ, ତ ଫ୍ରିଜ୍ ନ ଯାଇକିରି ମସଲା ଟିକେ ଆନମି। ଆଉ ଆପଣମାନଙ୍କୁ ମୋର୍ ଭିଡିଓଟା ଭଲ୍ ଲାଗ୍‌ବା ବେଲେ ପ୍ଲିଜ୍ ଗୁଟେ ଲାଇକ୍, କମେଣ୍ଟ କରବେ। ଆଉ ଆଜି ବ୍ଲଗ୍ ନା ଆପଣମାନେ ପୁରା ଲାଷ୍ଟ ଯାକ୍ ଦେଖୁନ୍, ବହୁତ ହି ଭଲ୍ ଲାଗ୍‌ବା। ଆଉ ଇଟା ମୁଇଁ ଫ୍ରିଜ୍ ତ ଖୁଲି ଯାଇଛେଁ, ବାକି ସୋର୍ କରୁଛେଁ ମୁଇଁ କେଁ ହେଲା ଯେ ଫ୍ରିଜ୍ ଖୁଲିଛେଁ ବୋଲିକିରି। ଘାଏ ଘାଏ ହେନ୍ତା ହେସି କି ନି କହ? ମସଲା ନେଇ ଯାଇଛେଁ ମୁଇଁ, ଲେକିନ୍ ସେ ଫ୍ରିଜ୍‌କେ ଖୁଲିକି ବି ଭୁଲେଇ ଗଲି କାଁ ହେଲା ଯାଇଛେଁ ବୋଲି। ତାପରେ ସୋର୍ ହେଲା, ମସଲା ଆନି, ତାପରେ ମସଲାକେ ଆନଲି। ସକାଲଟା ଥିଲା କହ ତ, ବେଲେ ଭଜାରେ ଲଗେଇ ଦେସି ନ ବୋଇଲି, ଆଉ ମାଂସ ଲାଗି ଫିର୍ ମସଲା କରମି। ମସଲା ମୁସଲି ସବୁ କରିଦେମି, ତାପରେ ପିଆଜ୍ କାଟିଦେମି ଆଉ ରେଡି କରି ରଖିଦେଇଥିମି। ଆଏଲେ ସିଧା ବନାମୁ ନ। ତାପରେ ଚିପ୍ସ ବି କରବାର୍ ଅଛି। ଚିପ୍ସ ବେଲେ କଙ୍କଡ଼ୋ ଚିପ୍ସ ଆଉ ଗୁଟେ କାଣା ବୋଲସନ୍ କି ପୁଟୋଲ୍ ଚିପ୍ସ କରବାର୍ ଅଛି। ତ ଦେଖ, ଲାଇନ୍ ଆସ୍‌ଲା, ତାପରେ ହିଟର୍ ନ ବସେଇଦେଲି ମୁଇଁ ତାୱା, ଆଉ ଇନ ଆଲୁକେ ଭାଜିଦେମି ବେଲେ ତିନିଟା ଜାଗାନ ତିନିଟା ଜିନିଷ୍ ହଉଛେ, ପୁରା ଫଟାଫଟ୍ ରେଡି। ଏ ଦେଖ, ଖଟା ବି ରେଡି ହେଇ ବସଲାନ। ଏ ଟିକେ ଟିକେ ବିଲେଇ ବୁଲା ଦେମି, ପାଏନ୍ ଦେଇକି ଧନିଆ ପତର୍ ଦେଇଦେମି, ତାପରେ ଖଟା ହେଇଯିବା ରେଡି। ଆଉ ଇଆଡ଼େ ମୋର୍ ଆଲୁ ବି ଲଗଉଛେଁ ମୁଇଁ ତାୱା ନ କହ ତ। ତାପରେ ମାଂସକେ ତ ରାତି ରନ୍ଧା ହେବା। ଆଉ ବହୁତ୍ ଖୁସ୍ ଲାଗୁଥିଲା, ମୋର୍ ହାତ୍ ଗୋଡ଼୍ ଥାବେ ନା ଥି, ହେତ୍କି ଖୁସ୍ ଲାଗୁଥିଲା ନାନୀମାନେ ଆସୁଛନ୍ ବୋଲିକିରି। ବେଲେ କାଣା ହେଲା କହେମି କି ପଏଁଧାର୍ କେ ଆଇଥିଲେ, ବେଲେ ମୋର୍ ମା ଘର୍ କେ ଆଇଥିଲେ ଦୁହି ନାନୀ, ତ ଏମାନେ କଥା ଲାଗଲେ କି ଚାଲ ସୁଜାତା ନିକେ ଯିମା ବୋଲିକିରି ହେଟା ଆଇଥିଲେ। ଇଟା ଦେଖ, ତୁନ୍ ହେଇଗଲା ରେଡି। ତାପରେ ହେଟା ଚିପ୍ସ ବି କାଟି ଦେଇଛେଁ, ଇଆଡ଼େ ଦାଏଲ୍ ବି ହେଇଗଲା ରେଡି। ତାପରେ ପିଆଜ୍ କାଟିଛେଁ ମାଂସର୍ ଲାଗି, ଆଉ ମସଲା ବି ରେଡି କରିଦେଇଛେଁ। ତ ଫ୍ରେଣ୍ଡସ୍ ମାନେ, ରନ୍ଧା ବଢ଼ା ତ ସରଲା, ଆପଣମାନେ ଦେଖିଲେ। ଆଉ ଆଜ୍ ମୁଇଁ ପଲେଇ ଆଇଲି ମୋର୍ କ୍ୱାର୍ଟରକେ ରେଡି ହେବାର୍‌କେ, ଶାଢ଼ୀ ଗୁଟେ ପିନ୍ଧମି। ଏନ୍ତା ନାଇଟି ଟି ପିନ୍ଧଲେ ଟିକେ ଭଲ୍ ନା ଲାଗେ ନା। କୁନୁଆ ଯେହେତୁ ଆଉଛନ୍, ସୋର୍ ପାଇଲାଟା କହ ତ, ସୋର୍ ନି ପାଇ ହଠାତ୍ ପଲେଇ ଆଇଲେ ତ କାଁ କର୍ମା ହେଟା। ତ ରନ୍ଧା ବଢ଼ା ସରଲା, ଆପଣମାନେ ଦେଖିଲେ। ମାଂସ ଭାଜି ଯେନା ଅସଲି ଜିନିଷ୍ ପଛେ ରାନ୍ଧମା, ବୁଲି ବୁଲା କରି ଆସ୍‌ମୁ ବଡ଼ବନ୍ଧ ନୁ। ହେନ୍ତେ ବି ଖାନା ପିନା ତ ଲେଟ୍ ହେବା, ଆଉ ହେନ ବି ଖାଇ ଖୁଆ ଦେଇଥିବ ବୋଲେ ଏଠାରେ ବି ଚଲସି। ତ ଯାଏସି ମୁଇଁ ଶାଢ଼ୀ ଗୁଟେ ପିନ୍ଧମି ଆଉ ଆଉଥିବେ ନ, ଘାଏ ହେଇଗଲାନ, 4:30 ଆଡ଼େ ଫୋନ୍ କରିଥିଲି, ସହଲାନ ଅଛୁଁ ବୋଲିଥିଲେ। ବେଲେ 4:30 କାଁ ହେଲା, 4 ବଜେ ଫୋନ୍ କରିଥିଲି। ବେଲେ 5, 5:15 ତକ୍ ପହଞ୍ଚିଯିବେ। ଆନି 4:50 ହଉଛେ। ତ ଯାଏସି ରେଡି ହେଇଯିମି ଶାଢ଼ୀ ଗୁଟେ ପିନ୍ଧିକିରି, ମୋର୍ ଛୁଆକେ ବି ରେଡି କରିଦେମି। ଆଉ ତାର୍ ବାପା ତ ଦୁକାନ ଅଛନ୍, ମାନେ ଆଇଲେ ତାପରେ ଜୁସ୍ ଜୁସା କାଁ କାଟା ଆନବେ, ଟିଫିନ୍ ପତର୍ ଆନବେ କି ବଡ଼ବନ୍ଧ ନ ଖାଏମୁ ଯେ କେ ଜାନଛେ। ଦେଖମା, ଭିଡିଓରେ ବନିଥ, ଜାନବ କେନ୍ତା କରମୁ ଯେ। ଫ୍ରେଣ୍ଡସ୍ ମାନେ ଦେଖୁନ୍, ମୁଇଁ ହେଇଗଲିନ ରେଡି, ତ ଚାଲ ଯିମା ତଲକେ ଆଉ ବାଟ୍ ଦେଖୁଥିମା ନାନୀ ମାନଙ୍କର। ତ ଦେଖ, ଦୁହି ମା ଝି ରେଡି ହେଇଗଲୁ, ଇଟା ଗାଁ ଖୁଲ୍ ନ ବସିଛୁଁ, ମୋର୍ ନାନୀ ମାନଙ୍କର ୱେଟ୍ କରିଛୁଁ କହ ତ, ବାଟ୍ ଦେଖୁଛୁଁ, ଯେନ୍ଟା କହିପାରମା। ଆଉ ତାଙ୍କୁ ମୁଇଁ ଫୋନ୍ ବି କରିଥିଲି, କେନ୍ତା କର୍ମା କହ, ଆନ୍‌ଲେ ଖାଏବ କି ବଡ଼ବନ୍ଧ ନ ଖାଏମୁ ବୋଲିକି। ତ ଇମାନେ କହେଲେ କି ନାଇଁ, ବଡ଼ବନ୍ଧ ଯେନ୍ଟା ଖାଏବାର୍ କଥା ଖାଏବ, ଇନ ବି ଖାଇ ପକ ବୋଲି ସିଙ୍ଗଡ଼ା, ବରା ଆଉ ଆଲୁଚପ୍ ଏନ୍ତା କରି ଆନିଥିଲେ। ଇଟା ଦେଖ, ଜୁସ୍ ବି ଆନିଥିଲେ। ଆନି ଉନା କରି ରଖିଦେଲେ ଆଉ ପଲାଲେ ଦୁକାନ୍‌କେ ସେ, ମୁଇଁ ପଛେ ଆଏମି ନ, ତମେ ମାନେ ସମସ୍ତେ ଖାଇ ପକାବ ନ ବୋଇଲେ। ଆଉ ଇଟା ନାସ୍ତାକେ ଆଉ ଜୁସ୍‌କେ ଦେଇକରି ସେ ବାଏ ବାଏ କରି ପଲାଲେ। ତାପରେ ଫେର୍ ବସିଛୁଁ ଆମେ ଦୁହି ମା ଝି, ନି ଆଇଥି ଏତେବେଲେ ତକ୍। ତ ବସ୍‌ନୁ ବସ୍‌ନୁ କେତେବେଲେ ତକ୍, 10-15 ମିନିଟ୍‌ଟେ। ତାର୍ ପରେ ଦେଖ, ପଲେଇ ଆସ୍‌ଲେ ଆମର୍ କୁନୁଆ। କୁନୁଆ ବୋଲେ ଛୁଆମାନେ ତ ଆଘ ଦୌଡ଼ତେଲିଛନ୍, ନାନୀମାନେ ବେଗ୍ ପତର୍ ଭରାବେ ତ ଟିକେ ଲେଟ୍ ଲାଗ୍‌ବା ନା। ତ ଛୁଆମାନେ ଥରେ ଠହରିବେ କେଁ, ସେମାନେ ପୁରା ଦୌଡ଼ତେଲ୍। ଦେଖ, ଆମର୍ ନିନି ଯାଇଥିଲା ରୋଡ୍ ତକ୍ ନି, ତ ଇଟା ଆନୁଛେ ସମସ୍ତଙ୍କୁ। ଆଉ ଇଟା ଛୁଆମାନେ ଆଇଲେ କି କାଁ ବୋଇଲେ, କେଁ ଗଲିକେ ଆସ୍‌ଲେ କି ତୁମର୍ ଗଲି ବହୁତ୍ ଗନ୍ଧୁଛେ ଡ୍ରେନ୍‌ଟା ବୋଲିକିରି। ତ ଆମର୍ ଇ ଡ୍ରେନ୍ ଅଛେ ନି, ବହୁତ୍ ଗନ୍ଧସି, ହେଥିର୍ ଲାଗି ସେ ଛୁଆମାନେ ହେନ୍ତା ବୋଲୁଥାନ୍। ଆମେ ସବୁବେଲେ ରହି ରହିକିରି ଆମ୍‌କୁ ହି ଗନ୍ଧି ନିଆଁ ବି ଆସ୍‌ବାର୍ ଜିନିଷ କିନି। ତ ସବୁ ଛୁଆମାନେ, ଇଟା ଦେଖ, ମୋର୍ ଶାଶୁ ମା'କେ ଜୁହାର କଲେ। ତାପରେ ମାନେ ଫେର୍ ଯାଉଛନ୍, କେନ୍ତା ନାଇଁ ଆସ୍ବାର୍, ଏତେ ଲେଟ୍ କେନ୍ତା କରୁଛନ୍ ବୋଲିକିରି ଫେର୍ ଦେଖି ଯାଉଥିଲେ। ଆମର୍ ଗଲି ଭିତର୍ କେନା ଗାଡ଼ି ଆସି ତ ଯାଏସି, ବାକି ଫେର୍ ବ୍ୟାକ୍ କରବାଟା ମୁସ୍କିଲ୍, ହେଥିଲାଗି ସମସ୍ତେ ହଦ୍ରିସନ୍ ଗଲି ଭିତର୍କେ ଗାଡ଼ି ଆନବାରଟା। ହେ ବାହାରେ ରୋଡ୍ ନ ରଖିଦେବେ ପଛେ, ଚାଲିକରି ଆସ୍ବେ। ତ ଦେଖିଲେ ଆପଣମାନେ, ନାନୀମାନେ ଦେଖ ଚାଲି ଆସିଛନ୍, ମୋର୍ ଖୁସି ଠିକାନା ନାଇଁ ଥାଇ। ଆସ୍ଲେ କି ତାପରେ ଇଟା ଦେଖ ମା'କେ ନାନୀମାନେ ଜୁହାର କରୁଛନ୍। ଆଉ ମୁଇଁ ସତ୍ ଜୁହାର କରବାକେ ଭୁଲିଯାଇଥିଲି ଯେ, ତ ପଛେ ତାପରେ ଜୁହାର କରିଛି ବୁଆ, ମୁଇଁ ଜୁହାର ନାଇଁ କରବାର୍ କେନ୍ ଜାଗା ବୋଲିକିରି। ତାପରେ ଇଟା ଦେଖ ବାପାକେ କରୁଛନ୍। ଆଉ ଗରମ୍ ହେତେ ନାଇଁ ଲାଗୁଥାଇ, ବର୍ଷା ଟିକେ ହେଇଥିଲା ନି, ହେଥିର୍ଲାଗି ଗରମ୍ଟା ଟିକେ କମ୍ ଥିଲା। ତାପରେ ମୁଇଁ କହୁଛେଁ, ବୁଆ, ମୁଇଁ ଜୁହାର୍ ନାଇଁ କରବାର୍ ତେରି ବୋଲୁଛେଁ। ମୋର୍ ନାନୀ ଝିକେ ତାପରେ ମୋବାଇଲ୍ ଦେଲି, ଧର୍ ଭିଡିଓ ଟିକେ କରବୁ ବୋଲିକିରି, ତ ସେଇଟା ଭିଡିଓ କରିଦଉଥିଲା। ଆଉ ମୁଇଁ ଇଟା ସମସ୍ତଙ୍କୁ ଜୁହାର୍ କଲି, ମୁଡ଼ିଆ ମାରଲି। ଆମର୍ ଘରକେ ଯିଏ ବି ଆଇଲେ ନା, ଆମେ ମୁଡ଼ିଆ ହିଁ ମାରସୁଁ। ଆମେ ଗୋଡ଼୍ ଛିକି ଜୁହାର୍କେ ହାତେ ହେନ୍ତା ନାଇଁ କରୁଁ। ତାପରେ ସମସ୍ତଙ୍କୁ ଦିଆଗଲା ଜୁସ୍ ଆଉ ଟିଫିନ୍ ପତର୍ ବି ସମସ୍ତେ ଖାଇଲୁ, ବାକି ସେଥିରେ ଭିଡିଓଟା ମୁଇଁ ନାଇଁ କରିପାରିଲି। ତ ଖାଇ ପିଇକିରି ଇଟା ଆମେ ଦେଖ ଅନ୍ଧାର୍ ହେଇଯାଇଥିଲା ନ, ବାହାରି କରି ଯିମୁ ହାଚିନି ବଡ଼ବନ୍ଧକେ। ସମସ୍ତେ ଇଟା ବାହାରିଛୁଁ। ନାନୀ ଘରେ କାର୍ ଦେଇଛନ୍ ନି, ତ ତାଙ୍କର୍ କାର୍ରେ ମୁଇଁ ବସି ଯିମି। ଆଉ ମୋର୍ ହଜବେଣ୍ଡ ବି ଦୁକାନ୍ ବନ୍ଦ କରିକିରି ସେ ବି ପଲେଇ ଆଇଲେ। ସଢ଼ୁମାନେ ଆଇଥିବେ ଆଉ ଦୁକାନ୍ ଖୋଲି କରି ରହିପାରବେ କେଁ କହ ତ? ତାଙ୍କର୍ ମନ୍ ବି ହଁ ବଲବା କେଁ? ହେଥିଲାଗି ସେ ବିଚରା ଦୁକାନ୍ ବନ୍ଦ କରିକିରି ପଲେଇ ଆଇଲେ। ସବୁ ଛୁଆକେ ଧରିକିରି ସମସ୍ତେ ଆମେ ପଲେଇ ଆଇଲୁ ବଡ଼ବନ୍ଧକେ। ଇନ ଛୁଆମାନଙ୍କର୍ ଖୁସି ଠିକାନା ନାଇଁ ଥାଇ, ପୁରା ଉସତ୍ ଯେ ଉସତ୍ ଯେ ନାଇଁ କହନ। ଆଉ ଦେଖ, ମୋର୍ ବଡ଼୍ ନାନୀର ଦୁଇଟା ଟୁକେଲ୍, ତାପରେ ମୋର୍ 2 ନମ୍ବର୍ ନାନୀର ନା ଟୁକେଲ୍ଟେ ପିଲାଟେ, ଆଉ ମୋର୍ ଟୁକେଲ୍ଟେ, ଏନ୍ତା କରିକିରି ଚାର୍ଟା ଟୁକେଲ୍ ଆଉ ଗୁଟେ ପିଲା କରି, ତ କେତେ ଏନ୍ଜୟ କରବେ ଭାବି ଦେଖ ଏତ୍କିରି ଛୁଆ। ତ ଇଟା ସମସ୍ତେ ଇନ ଏନ୍ଜୟ କଲେ। ତାର୍ପରେ ମୋର୍ ହଜବେଣ୍ଡ ଗଲେ, ସମସ୍ତଙ୍କର୍ ଲାଗି ନେଇ ଆନଲେ ଆଇସ୍କ୍ରିମ୍। ତ ଇଟା ସମସ୍ତଙ୍କୁ ନେଇ ନେଇ ବାହାଁଟୁଥିଲା, ଗୁଟେ ଗୁଟେ ଦଉଥିଲା ସମସ୍ତଙ୍କୁ। ସମସ୍ତେ ଖାଇଲେ, ମୁଇଁ ତ ନାଇଁ ଖାଇଲି, କାଏଁଯେ ମୁଇଁ ଆଇସ୍କ୍ରିମ୍ ଖାଇ ନାଇଁ ପାରେ, ଥଣ୍ଡା ହେଲେ ମତେ ଟିକେ ସେ ସେନ୍ତା ବାଗି ଟିକେ ଅଛେ ତ, ସେ କାଁ ବଲସନ୍ କି ଶ୍ୱାସ ବାଗି ଟିକେ ବେମାର୍ ହେନ୍ତା ବାଗି ଟିକେ ଅଛେ। ବେଲେ ହେଥିର୍ଲାଗି ମୁଇଁ ଟିକେ ଥଣ୍ଡାରେ ଟିକେ ଦୂରେଇ କରି ଥିସି। ଆଉ ସମସ୍ତେ ଖାଇଲେ। ଆଉ ଆପଣମାନଙ୍କୁ ମୋର୍ ଭିଡିଓଟା ଭଲ୍ ଲାଗ୍ବା ବେଲେ ଲାଇକ୍ କରବେ। ହଁ, ଲାଇକ୍ ବହୁତ୍ କମ୍ ଆଏସି, ହେଥିର୍ଲାଗି ଦୁଇ ତିନ୍ ଥର୍ ବି କହବାର୍ ପଡ଼୍ସି ଭିଡିଓରେ। ଫେର୍ କେତେ ଲୋକ୍ କହେବେ, କେତେ ଥର୍ କହସ ହେ କଥାକେ ବୋଲି, ତ କହଲେ ବି ତ ନାଇଁ କର ନା, ହେଥିର୍ଲାଗି କହିଦେସି। ତାପରେ ଛୁଆମାନଙ୍କୁ ପଚରାଲି, କାଣା ଖାଏବ କହ ବୋଲି, ତ ସେମାନେ କହେଲେ କି ମୋମୋସ୍ ଖାଏମୁ ବୋଲିକିରି। ଦେଖଲୁ ଯେ ମୋମୋସ୍ ଠେଲା ବାଲା ନାଇଁ ଆସିଥେ। ଏଇ ବଡ଼ବନ୍ଧର ମୋମୋସ୍ ନା ବହୁତ୍ ଭଲ୍ ଲାଗ୍ସି। ପଦମପୁର ଯଦି କି ଦେଖୁଛ ଭିଡିଓ ବେଲେ ଟ୍ରାଏ କରି ଦେଖବ ବଡ଼ବନ୍ଧରଟା। ତ ନାଇଁ ଥେ ବେଲେ ଛୁଆମାନେ କହେଲେ କି ମେକା ଖାଇ ପକାମୁ ବୋଲିକିରି, ଆଉ ସବୁ ଛୁଆମାନେ ଖାଏଲେ ମେକା। ଆଉ ନାନୀମାନେ ଚାଟ୍ ଖାଏଲେ, ଗୁପଚୁପ୍ ଖାଏଲେ, ମୁଇଁ କିଛି ନାଇଁ ଖାଏଲିନ, କାଏଁଯେ ମୁଇଁ ଘରେ ଏତ୍କି ଖାଇ ଦେଇଥିଲି ସିଙ୍ଗଡ଼ା, ଆଲୁଚପ୍, କାଣା କାଣା, ମତେ କିଛି ବି ଇଚ୍ଛା ନାଇଁ ଲାଗୁଥେ। ତାପରେ ଦେଖ, ଇ ଛୁଆମାନେ ଫେର୍ ସେ ଆଇସ୍କ୍ରିମ୍, ଆଗୋ ଏତେ ହଇରାଣ କରସନ୍ ଯେ ନାଇଁ କହନ। କାଣା ଛୁଆମାନଙ୍କୁ ଧରିକିରି କେନ୍ ଜାଗାକେ ଯିମି ବଲବ, ଡବଲ୍ ଡବଲ୍ ଆଇସ୍କ୍ରିମ୍ ଖାଇଛନ୍ ଜାନିଛ ତ। ତାପରେ ଗାଡ଼ିନ ବସିକରି ଘରକେ ପଲେଇ ଆଇଲୁ। ଆଇଲୁ କି ମୋର୍ ହଜବେଣ୍ଡ ନେଇ ଆନଲେ ମାଂସ। ତାପରେ ନା ନାନୀମାନେ ବି ମୋର୍ ହେଲ୍ପ କରି ଲାଗଲେ। କାଏଁଯେ ଦେଖ, ବୁଲି ବୁଲା କରି ଯାଇଥିବ ବେଲେ କେତେ ହଇରାଣ ଲାଗୁଥିସି ନି, ସମସ୍ତେ ଘାଏକେ ବସିକରି କରିଦେବ ବେଲେ ଘାଏକେ ସରିଯାଏସି ତ। ଦେଖୁନ୍, ଇଆଡ଼େ ହଉଛେ ମାଂସ କଷା, ଇଆଡ଼େ ହଉଛେ ଚିପ୍ସ ଛନା, ଇଆଡ଼େ କରୁଛେ ମୋର୍ ନାନୀ। ଦେଖୁନ୍ କେନ୍ତା ଟେଷ୍ଟି ବନିଛେ, ଦେଖ, ପୁରା ଟେଷ୍ଟି ଟେଷ୍ଟିଆ। ତେଲ୍ ଛଡ଼ଛଡ଼େଇ ଯାଉଛେ ପୁରା।